ଆଜ୍ଞା ନମସ୍କାର, ମୋର୍ ନାଁ ହଉଛେ ମହାବୀର ମହାରଣା। ଆଉ ଆପଣ ଯଦି ମୋର୍ ଇ ୟୁଟ୍ୟୁବ୍ ଚ୍ୟାନେଲ୍କେ ଫାର୍ଷ୍ଟ ଟାଇମ୍ ଦେଖୁଛନ୍, ତ ଦୟାକରି ଆପଣ ମୋର୍ ଚ୍ୟାନେଲ୍କେ ମାନେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ ଆଉ ଆପଣଙ୍କର ସାଙ୍ଗସାଥି ମାନଙ୍କୁ ସେୟାର କରବେ। ଆଉ ଦେଖିବେ, ଆପଣଙ୍କର ସେଥିରେ ଗୋଟେ ନୋଟିଫିକେସନ୍ ଅଛେ, ବେଲ୍ ଆଇକନ୍କେ ବି କ୍ଲିକ୍ କରିଦେବେ, କେନ୍ତା କି ମୁଇଁ ଯଦି କିଛି ନୂଆ ଭିଡ଼ିଓ ଅପଲୋଡ଼ କରୁଛେଁ, ତାହେଲେ ଆପଣ ବହୁତ ଜଲ୍ଦି ଆପଣଙ୍କ ନିକେ ନୋଟିଫିକେସନ୍ ପଲେଇ ଯିବା। ତ ଆଜିର୍ ଭିଡ଼ିଓ ହଉଛେ, ମୁଇଁ ଯେନ୍ ବାବଦରେ ବତାମି, ସେଟା ପ୍ରକୃତରେ ଆପଣଙ୍କର ଲାଗି ବହୁତ ଇମ୍ପୋର୍ଟାଣ୍ଟ ଜିନିଷଟିଏ। ଆଉ ଇ ଜିନିଷଟା ଆପଣଙ୍କର ଲାଇଫ୍ରେ ବି ଯଦି ଆପ୍ଲାଏ କରୁଛନ୍, ତାହେଲେ ଆପଣଙ୍କର ଲାଗି ଫାଇଦା ହେଇପାରବା। ତ ମୁଇଁ କହବାର୍ ଲାଗି ଚାହୁଁଛେ, ଆପଣ ଦେଖୁନ୍, ଇ ଯେନ୍ ଇଟା ଆମର୍ ୱେଷ୍ଟ ସାମାନ, ପାସ୍କୁ ଟିକେ ପଳେଇବା, ପାସ୍କୁ ଟିକେ ପଳେଇବା, ପାସ୍କୁ ଶାଗକୁ ଦେଖ। ତ ଦେଖୁନ୍, ଇ ଯେନ୍ ୱେଷ୍ଟ, ଇଟା ହଉଛେ ଆମର ପାଲଙ୍ଗ ଶାଗର ୱେଷ୍ଟ ସାମାନ ଗୁଡ଼ା, ଯେନ୍ଟା ଆପଣ ବାଛି ବୁଛା ସାରିଲା ପରେ ଇଟା ତ ଭଲ୍ ଜିନିଷ, ଇଟାକେ ଆମେ ଧୁଇ ଧୁଆ କରି ଆମେ ଘରେ ୟୁଜ୍ କରିପାରମା। କିନ୍ତୁ ଇ ୱେଷ୍ଟ ସାମାନ ଯେନ୍ ଅଛେ, ଇଟା ଆପଣ କାଣା କରସନ୍? ଅଧିକାଂଶ ଲୋକ ଫିକି ଦେସନ୍, ତଲକୁ ଦେଖୁନ୍, ଅଧିକାଂଶ ଲୋକ ଫିକି ଦେସନ୍। ତ ମୁଇଁ କହବାର୍ ଲାଗି ଚାହୁଁଛେ, ଇ ଯେନ୍ ଜିନିଷ ଗୁଡ଼ା ଆପଣ ୱେଷ୍ଟ ଫିକି ଦଉଛନ୍, ଇ ଜିନିଷଟା ଆପଣ ଘରର କାମରେ ବି ୟୁଜ୍ରେ କରିପାରବେ। ତ ଇଟା ମୁଇଁ କେନ୍ତା ୟୁଜ୍ କରିପାରବେ? ଘରେ ଗୋଟେ କେନ୍ସି ଗୋଟେ କୋଣ ଜାଗାରେ ଦେଖିବେ, ଗାତ ଫାତ ଯଦି ଅଛେ, ସେନ କାଁ କରବେ, ଇଟା ପକେଇଦେବେ, କମ୍ପୋଷ୍ଟ କରବାର୍ ଲାଗି ଦେବେ। ଆଉ ଇ କମ୍ପୋଷ୍ଟ କରି ସାରିଲା ପରେ କେନ୍ କାମରେ ୟୁଜ୍ ଆସବା, ସେଟା ଆପଣଙ୍କୁ ମୁଇଁ ବତାମି। ତ ଦୟାକରି ଭିଡ଼ିଓକେ ସ୍କିପ୍ ନାଇଁ କରବେ, ମୋର୍ ଭିଡ଼ିଓଟିକେ ଆପଣ କମ୍ପ୍ଲିଟ୍ କରି ଦେଖିବେ। ତ ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ତ ଏ ଦେଖୁନ୍, ଇଟା ହଉଛେ ଆମର୍ ଯେନ୍ ୱେଷ୍ଟ ସାମାନ। ତ ଆପଣଙ୍କର ଘରେ ବି ତ ବହୁତ ପନିପରିବା ଗୁଡ଼ା ୟୁଜ୍ କରୁଥିବେ, ଯେନ୍ତାକି ଆମର ବରବଟି ହଉ କି ଆମର ଲୌକି ହଉ, ଆମର ମାଖନ୍ ହଉ କି କିଛି ବି XYZ ପନିପରିବା ୟୁଜ୍ କରୁଥିବେ। ତ ଆପଣ କାଁ କରବେ, ଇ ଜିନିଷ ଗୁଡ଼ା ଆପଣ କେବେ ବାହାରେ ନାଇଁ ଫିକିବେ, ବୁଝିପାରିଲେ? ଇଟା ନେବେ ଆଉ ଜଷ୍ଟ ଗୋଟେ ଦେଖିବେ, ଘରେ ଗୋଟେ କେନ୍ସି ଗାତ ଫାତ ଥିବା ମାଟି ଜାଗାଟେ, ସେ ଜାଗାରେ ଏନ୍ତିକି ପକେଇଦେବେ, ବୁଝିପାରିଲେ? ତ ଇଟା କାଣା ହେବା, 8 ଦିନ ହେବା, 10 ଦିନ ହେବା, ମାସେ ହେବା, କିଛି ଦିନ ପରେ ନା ଇଟା କମ୍ପୋଷ୍ଟ ହେବାରେ ଲାଗିପାରବା। ଆଉ ସେ କମ୍ପୋଷ୍ଟ ହେଇ ସାରିଲା ପରେ ଆମେ ସେ ଜିନିଷକେ ଯଦି ଆମେ ଗୋଟେ ବହୁତ ବଢ଼ିଆ କିଚେନ୍ ଗ୍ରୀନ୍ ଗାର୍ଡେନଟେ ବନେଇ ପାରୁଛେଁ, ତ ସେଟା ଆପଣଙ୍କ ଲାଗି ଭଲ୍ ହେ କି ନୁହେଁ? ଦେଖିପାରୁଛନ୍ କେତେ ସୁନ୍ଦର? ଇ ସବୁ ଜିନିଷ, ୱେଷ୍ଟ ଜିନିଷ ଗୁଡ଼ାରେ ହିଁ ମୁଇଁ କିଚେନ୍ ଗାର୍ଡେନ୍ ବନେଇଛେଁ, ଯେନ୍ଟାକି ମତେ ମୋର୍ ଡେଲି ଜିନିଷ, ଯେନ୍ ଯେନ୍ ଜିନିଷ ଦରକାର ଅଛି, ପ୍ରକୃତରେ ମୁଇଁ କିଛି ବି ହେଲ୍ପ ହେଇଯାଏସି, ପୁରା ହଉ କି ନାଇଁ ହଉ, କିଛି ତ ମୋର୍ ସାମାନ ଗୁଡ଼ା ବାହାରି ପଡ଼୍ସି। ତ ଏ ଦେଖିପାରୁଛନ୍, ଇଟା ଦେଖୁଛନ୍ ତ, ଇଟା ଦେଖୁନ୍, ଇଟା ହଉଛେ ପୁରା ଶାଗୁଆ ଶାଗୁଆ ମିର୍ଚା ଗୁଡ଼ା ହେଇଛେ, ଦେଖୁନ୍ କେତେ ବଢ଼ିଆ। ଇଟା ବି ହେନ୍ତି ଜିରୋରୁ ଷ୍ଟାର୍ଟ କରିଥିଲି। ଇଟା ଦେଖୁନ୍, ଆପଣଙ୍କର ଇଟା ଟମାଟର ବି ଅଛେ, ବୁଝିପାରୁଛନ୍? ଇଟା ଦେଖୁନ୍, ବାଇଗଣ ଗଛ୍ ମାନେ ଅଛେ। ତ ଏନ୍ତା ମୋର୍ ବାଗି ଆପଣ ବି ବହୁତ ବଢ଼ିଆ କିଚେନ୍ ଗାର୍ଡେନ୍ ବନେଇକିରି ଘରେ ଶାଗ୍ ସବଜି ପୁରା ଫ୍ରେଶଟା ଗୁଡ଼ା ୟୁଜ୍ କରିପାରବେ। ତ ଇଟା ଦେଖୁନ୍, ଅଲରେଡ଼ି ଲୌକି ବି ଇଟା ଯେନ୍ଟା ଆସିଗଲା ନା ଲୌକି, ଘରେ ଲାଉ ଖାଇବାର୍ ଲାଗି। ତାପରେ ଦେଖୁନ୍, ଇଟା ଧନିଆ ପତର୍ ଅଛେ, ଇ ସବୁ ଜିନିଷ ଗୁଡ଼ା ଅଛେ। ତ ମୁଇଁ କହବାର୍ ଲାଗି ଚାହୁଁଛେ, କେତେ ବି ୱେଷ୍ଟ ଜିନିଷ ଗୁଡ଼ା ଫିକବେ ନାଇଁ, ଆଉ ୱେଷ୍ଟ ଜିନିଷ ଗୁଡ଼ା କେବେ ବି ନାଇଁ ଫିକବେ। ଆଉ ମୁଇଁ କହବାର୍ ଲାଗି ଚାହୁଁଛେ, ତ ଦେଖୁନ୍, ଯେତେବେଲେ କାହେଲେ ଟିକେ ମେହନତ କରବେ। ଦେଖୁନ୍, ହେନ୍ତି ତ ସମସ୍ତଙ୍କର ପାଖରେ କିଛି ବି ଟାଇମ୍ ଯେନ୍ ବଞ୍ଚୁଛେ, ସେ ଟାଇମ୍ଟା ଲୋକ ଅଛନ୍ ଯେ କେନ୍ସି ବେକାରୀ ଜିନିଷରେ ସେ ଟାଇମ୍କେ ୱେଷ୍ଟ କରି ଦଉଛନ୍। ତ ମୁଇଁ କହବାର୍ ଲାଗି ଚାହୁଁଛେ, ଆପଣ ଯଦି 24 ଘଣ୍ଟାରେ ଅଧା ଅଧା ଘଣ୍ଟା କାଢ଼ିକରି ଯଦି ଆପଣ ଏଇ କିଚେନ୍ ଗାର୍ଡେନ୍ରେ ଟାଇମ୍ ଦେଇ ପାରୁଛନ୍, ତାହେଲେ ଆପଣଙ୍କ ଲାଗି ବହୁତ ବଢ଼ିଆ ବେନିଫିଟ୍ ହେବା। ଦେଖୁନ୍, ମାଟିକେ ବଢ଼ିଆ ବା ମାଟି ଯଦି ଘରେ ତ ହେନ୍ତି ପ୍ରାୟ ଲୋକର ଘରେ ବାରି ମାନେ ଅଛେ, ବାରିରେ ବି କରିପାରବେ, କିମ୍ବା ବାହାରୁ ବାରି ମାଟି ସଂଗ୍ରହ କରିକିରି ଆପଣ ସେଥିରେ ଆଉ କେତେଟା ଜିନିଷ, ମାନେ ଅର୍ଗାନିକ୍ ଜିନିଷ ଗୁଡ଼ା ୟୁଜ୍ କରିକିରି ସେଥିରେ ଆପଣ ମାଟିକେ ବଢ଼ିଆ ମାନେ ସଜ୍ କରିକିରି ଶାଗ୍ ହଉ କି କେନ୍ସି ମିର୍ଚା, କେନ୍ସି ପନିପରିବା ହଉ, କିଛି ବି ଜିନିଷ XYZ ଆପଣଙ୍କର ଯେନ୍ଟା ପସନ୍ଦ ଲଗେଇକିରି ମୋର୍ ବାଗି ବି ଏନ୍ତା ବଢ଼ିଆ କିଚେନ୍ ଗାର୍ଡେନ୍ ମାନେ କ୍ରିଏଟ୍ କରିପାରବେ, ବନେଇ ପାରବେ। ତ ମୋର୍ ଭିଡ଼ିଓଟା ଆପଣଙ୍କୁ କେନ୍ତା ଲାଗଲା ସେଟା ସିଓର ବତାବେ। ଆଉ କିଛି ନୂଆ ଜିନିଷ ଯଦି ମୁଇଁ ଭିଡ଼ିଓ ବନାମି ତ ପ୍ରକୃତରେ ମୁଇଁ ଅପଲୋଡ଼ କରମି। ଆଉ ଦେଖୁନ୍, କାଲି ତ ଅଲରେଡ଼ି ବହୁତ ଜୋର ବର୍ଷା ବି ହେଇଥିଲା। ଏଛେନ୍ ମୁଇଁ କାମ୍ ପଡ଼ିଛେ ବୋଲିକିରି ମୁଇଁ ଭିଡ଼ିଓରେ ବି ମାନେ ବେଶୀ ଟାଇମ୍ ନାଇଁ ଦେଇ ପାରବା। ତ ଆଜି ବି ମତେ ଦେଖୁନ୍, ଇ ମାଟି ଗୁଡ଼ା ଯାହା ଅଛି, ଇ ମାଟି ଗୁଡ଼ା ସବୁ ମାନେ ମୁଲାମ କରବାର ଅଛି, ମତେ ମାଟିକେ ଖୁସଖୁସାବାର ଅଛି। ଏଇଟା ଅଲରେଡ଼ି ପୁରା ପାନି ପଡ଼ିକିରି ଜାମ୍ ହେଇଯାଇଛେ। ତ ମୋର୍ ଭିଡ଼ିଓଟା ଆପଣଙ୍କୁ କେନ୍ତା ଲାଗଲା, ତ ଜରୁର ମତେ ମାନେ କମେଣ୍ଟ ମାଧ୍ୟମରେ ବତାବେ। ତ ନେକ୍ସଟ ଭିଡ଼ିଓ ଲାଗି ଆପଣ ରେଡ଼ି ଥାଉନ୍, ତ ସେଥିଲାଗି ତ ଆପଣ ଅପେକ୍ଷା କରବେ। ନମସ୍କାର।